ମାନେ, କାଣା ହାଲଚାଲ? ସବୁ ଠିକ୍ ଠାକ୍? ବେଟା, ତୁଇ ଆସ୍ଲୁ? ଦେଖ, ଏଟା ଶୀତ୍ ମାସ ଆସିଗଲା, ବିହା ସିଜନ ବି ଷ୍ଟାର୍ଟ ହେଇଗଲା। କେତେ ରମେ ପିଲାଙ୍କର ଦିଲ୍ ଭାଙ୍ଗବା ଠିକ୍ ନାଇଁ, ଆର୍ ରାତିରେ କେତେଟା ପଲଙ୍କ ଗଡ଼ି ଯିବା କିଏ ଜାନେ। तो क्या नाचूं मैं? ହଁ ସାଙ୍ଗମାନେ, ତମେ ବହୁତ ପ୍ରକାର ବିହା ଦେଖିଥିବ, ଅମ୍ବାନୀର ବିହା ଦେଖିଥିବ, ଫିଲ୍ମ ଷ୍ଟାର ମାନଙ୍କର ବିହା ଦେଖିଥିବ, ଆର୍ ଗାଁ ଗହଳିରେ ଟାଉନ ମାନକୁ ହଉଥିବା ବିହା ମାନେ ଦେଖିଥିବ। ହେଲେ ଆଜି ଆମେ ଲେବଡ଼ା ଲେସୁନର ବିହା ଦେଖମା। ଆରେ ବାବା! ଯେ ହଉଛନ୍ କାଲୁ ମହାରାଜ, ସୁମିତ ଆର୍ ବେବି। ହାତ ଟିକେ ତଲକେ ନିଅ। ଗୁଟେ କଲିଆ ବାଣ୍ଡକେ ଯେତେ ସାବୁନରେ ଧୁଇଲେ ସେ କାଣା ଗୁଡ଼ିଆ ହେବା କାଏଁ? ଇଏ ବି ଗୁଟେ ହେନ୍ତା କଲିଆ ବାଣ୍ଡ ଆଏ। ଖାଲି ଫରକ ଏତ୍କି ଯେ ବାଣ୍ଡ ଖାଲି ଟେଙ୍ଟା ହେନ୍ ମୁଡ୍ ହଲାସି, ଆର୍ ଇ ମାଗିହା କଥା କହି ପାରସି। ହଁ, ନାଇଁ, ହଁ। 3 ଦିନ ହେଲା ମୋର୍ ଇନଷ୍ଟାଗ୍ରାମ ଏରିକେ ଗେହି ଦେଇକି ପଲେଇ ଯାଏଁ ସେ। ଶଲା ମାଗିହାଟା ଯେତେବେଲେ ଦେଖବ, ଇ ଦୁଇକର ବିହାଘରର ଭିଡିଓ ଖାଲି ଆସୁଛେ। ଶଲା ମୋହନ ମାଝୀ ମୁଖ୍ୟମନ୍ତ୍ରୀ ହେବାର ଭିଡିଓ ଏତ୍କି ନାଇଁ ଆସୁଥିବା। କିଛି ନାଇଁ, ଯେନ୍ଟା ଦେଖିଛୁ ଠିକ୍ ଦେଖିଛୁ। ଆଜକାଲ ଟୁକିଲାଙ୍କୁ କଲା ବାଣ କେନ୍ତା ଭଲ୍ ଲାଗ୍ସି, ଏଟା ମୁଇଁ ବୁଝି ନାଇଁ ପାରବାର୍ କେ। ଆର୍ ବେବି, ବେବି ହେଇକି ନାଇଁ ନ, ସେଟା ଦୁଲହନ ହେଇଗଲାନ, କେନ୍ତା ବୋଇଲେ ଦେଖ। ବେବିକେ ତ ସଭେ ଜାନିଥିବ, ଯେନ୍ଟା କି ଆମେ ଆଜି ବିହା ହଁ, ଏଟା ତ ଆମକୁ ଦିଶୁଛେ। ବେବି, କେନ୍ତି କି କଲା ବାଣକେ ପସନ୍ଦ କଲ? ଆଉ ଗଲା 5 ବରଷ ହେଲାନ ଆମେ ରିଲେସନରେ ଥିନୁ। ଏ କାଲୁ, ତତେ ନାଇଁ ପଚରା, ତୁଇ ତୁମ୍ ବଲି ଥା, ମୁଇଁ ବେବିକେ ପଚରାଉଛେଁ। गजब बेइज्जती है। ବହୁତ ଦିନୁ ଆମେ ମାନେ କହମୁ କହମୁ କହୁଥିଲୁ, ବାକି ଆମେ କହି ନି ପାରୁଥି। କେନ୍ତା କରି କହେବେ? ଦିଆଲି ଦିନ ତ ଲଡୁ ଟୁଣେ ବୁଡବୁଡି ଥିଲେ ନାଇଁ, ଆଜି ଏକା ଗିଲି ପାରଛନ୍। उठा ले रे बाबा, उठा ले। मेरे को नहीं रे, इन दोनों को। ଆଜି ଫାଇନାଲି ଆମେ ବିହା ହେଇଗଲୁ। ଆମେ ଏନ୍ତା ସୋସିଆଲ ମିଡିଆରେ ଏନ୍ତା ଶୋ ନାଇଁ କରୁଥାଇ ଯେ ଆମେ କପଲ ବୋଲିକିନା। ହଁ, ହଁ, କାଲୁ ମହାରାଜ ଆମର ଗୁଟେ ଭଦ୍ର ବ୍ୟକ୍ତି, ଯଦି ଆଗରୁ ଶୋ କରିଦେଇଥିଲେ ସବୁ ନାଇଁ ଜାନି ପାରିଥିତେ। ସେଥିଲାଗି ବେବି ଆର୍ କାଲୁ ସିକ୍ରେଟ ରଖିଥିଲେ ତାଙ୍କର ଲଭ୍ କେ। ଆରେ ବାବା! ଯେନ୍ ମାନଙ୍କୁ ବି ଲାଗୁଛେ ଏ ଦୁଏ ବିହା ହେଇଛନ୍ ବୋଲି, ସେମାନେ ପହେଲା ଥରେ ମୁହଁ ଧୋଇକିରି ପଲେଇ ଆଇବ ଯାଅ। ତାପରେ ସତର ବିହା କି ମିଛର ବିହା ଜାନି ପାରବ। କୁକୁର ଗେଣ୍ଠା ଛାଡ଼ି ଗଲେ ଯେନ୍ତା, ଏ ଦୁଇକର ହାଲ ବି ସେନ୍ତା ଏ। ହେଟା ଆମେ ସବ୍ ଜାନଛୁଁ। ଲାଷ୍ଟରେ ଏଇ ସୁମିତ, କାଲୁ ଆର୍ ବେବି କହେବେ କି, कैसा लगा मेरा मजाक? ଆରେ ଇ ମଜାକଟା ପହେଲା ଆଲୋକ ଖମାରୀ ନୁ ଷ୍ଟାର୍ଟ ହେଇଥିଲା, ସେ ବାପରା ଭୁଲ ବି ମାଗିକିରି ସେଟା ଖତମ ବି କରିଦେଇଥିଲା। ବେବି ଆର୍ ସୁମିତ ଇ ମ୍ୟାରେଜ କେ ଯେନ୍ ଦିନ ପ୍ରାଙ୍କ ବୋଲି କହେବେ, ସେଦିନ ମୋର୍ ବାଣ ଆର୍ ଗାଲି ଇ ଦୁଇକର ଗାଁଡ଼ିରେ ପଶବା, ଆର୍ ସେଦିନ ତମର ମାନଙ୍କର ତାଲି ବର୍ଷିବା। ଆରେ ବାବା! ତ ସାଙ୍ଗମାନେ, ଚମନ ଚୁତିଆ ମାନଙ୍କର ବିଷୟରେ ଆର୍ କାଣା ଏକା କଥା ଲାଗ୍ମା? ଆର୍ ଆଜିର ଭିଡିଓ ଏତ୍କିରେ ଏକା ଷ୍ଟପ୍ କର୍ମା। ଭିଡିଓଟା ଠିକ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରିଦବ। ଆର୍ ଭିଡିଓଟା କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିହାତି ଜଣାବ। ଜୁହାର, ଜୟ ମା ସମଲେଇ।